ପାରୁଥିବ, ଏଟା ଜୁତଲା ଟାଇମ୍‌ରେ ସାପ୍ ମାନେ ଏକା ବାହାରୁଛନ୍, ବଡ଼ ବଡ଼ ସାପ୍ ମାନେ ପୁରା। ଆଉ ଏଟା ନଙ୍ଗଲ ଜୁତା ହଉଛେ ଟ୍ରାକ୍ଟର ଥି, ଏଟା ଦେଖ, ଦେଖି ପାରୁଥିବ ଭାଇ ଏଟା। ଆଉ ଏଠାନେ ଜେଡ଼େ ଜେଡ଼େ ସାପ୍ ଅଛନ୍ ଯେ ପୁରା ମନୁଷ୍‌କେ ଏକା ଗିଲି ଦେବେ ପୁରା, ବହୁତ ବଡ଼ ବଡ଼ ସାପ୍ ଅଛନ୍। ବାକି ଫେର୍ ବି ଇ ଜାଗାରେ ଆମେ କାମ୍ କରବାର୍ କରୁଛୁଁ, କାଁ ଲାଗି ଓଡ଼ିଆ ଲୋକ୍ ମାନେ ପେଟର୍ ଲାଗି ଆଇଛୁଁ, ମାନେ ବାଧ୍ୟ କାମ୍ କରବାର୍ ପଡ଼ବା। ସେଥିର୍ ଲାଗି ଏକା ଡର୍ ଭୟ ଆମକୁ ବି କିଛି ନାଇଁ ଲାଗ୍‌ବା। ଆଉର୍ ବି ପଟେ ଦୁଇ ପଟ ବାହାରବେ ବି, ଆଉ ପଟେ ବି ବଡ଼ଟା ବାହାରିଛେ ହେଟା, ଆଉ ପଟେ ବି ପିଟବାର୍ ପଡ଼ବା ଭାଇ। ଠିକ୍ ଅଛେ, ଚାଲୁନ୍, ଇହାଦେ ସେ ବଡ଼ ସାପ୍ ଗୁଟେ ବି ଯେନ୍ଟା ଅଛେ ସେଟା ଦେଖମା। ତ ଭାଇ, ଏଟା କେଡ଼େ ବଡ଼ ସାପଟେ, ଆଁ ଫାରିଛେ ଦେଖ, ଆଉ କେଡ଼େ ପୁରା ପଥର ଆଦରିକି ମାରିଛେ। ଏଟା ବୁଢ଼ା ସାପ୍ ହେ। ଦେଖିପାରୁଥିବ। ଯେତେ ଏଟା ହାଫସିଲେ ବି ସେ ସାପଟା ନି ମରବା। ଏଟା କାଁ ସାପ୍ ଯେ ଟିକେ ଦେଖୁନ୍। ମୁଇଁ ତ ବୁଢ଼ା ସାପ୍ ବୋଲି ଭାବୁଛେଁ ଏ ସାପକେ। ତମେ କେମିତି ଦେଖିଲ ହୋ? କେତେ ବଡ଼ ସାପଟା ଏଟା ଦେଖ। କିଏ ରହୁଥିଲା ହୋ? ବହୁତ ବଡ଼ ସାପ୍ ଭାଇ, ଏ ଦେଖ, ପୁରା 10 କେଜି ଯାକେ ହେଇଯିବା ଏ ସାପ୍। ଆଉ ଗୋଟେ ଜୁତା ହଉଥିଲା, ଏଇ ଜୁତା ଜାଗା ଥି ଇଟା ମେକା ବାହାରିଛେ ଏ ସାପଟା, ବଡ଼ ବଡ଼ ସାପ୍। ହଁ, ମାନେ ପିଟିଥିଲେ ସାପ୍ ଏଟା, ଦେଖି ପାରୁଥିବ ଏଟା ସବୁ। ଫାରମ୍ ଭିତରେ ଏଟା ଥିଲା ସାପଟା, ଅଣ୍ଡା ଖାବାର୍ ଲାଗି ଆସିଥିଲା ଏଇ ସାପ୍ ଏଟା। କୁକୁଡ଼ା ଫାରମର ଆଁଟ ଜୁତା ହଉଛେ ଏଟା, ଦେଖି ପାରୁଥିବ, ବଡ଼ ବଡ଼ ସାପ୍ ମାନେ ବାହାରୁଛନ୍ ଏନ, ମନୁଷ୍ୟ ଗିଲି ଦେବେ ଏ ସାପ୍ ମାନେ ସବୁ। ଆର୍ ଚାଲ, ସେ ସାପ୍ ପଟେ ପିଟିକିରି ପକେଇଛନ୍, ଦେଖମା ସେ ସାପ୍ କେଡ଼େ ବଡ଼ଟା ଏ ଯେ। ଦୁଆର ଦୁଆର ଦେଖ, ଏଟା କେତେଟା ଯେନ୍ ସିଢ଼ି ଅଛେ ସେନ ଚଢ଼ବ ଯେନ୍ ଜାଗା କେତେ ଘାସ ଲାଗିଛେ ଏଟା ଦେଖ। ଆଉ ସେ ଘାସର ଲାଗି ବୋଲି ଆସିକିରି ଏଟା ସବୁ ସାପ୍ ମାନେ ରହିଯାଇଛନ୍ ସେ ଘାସ ଭିତରେ।